କରୁଛେଁ ଏଇଟା କାଣା, ଲାଉ ବେସର ଟିକେ କରମି। ଆରୁ ବହୁତ ଲେଟ୍ ହେଇଗଲାନ। ଆଜି ରବିବାର ନା, ସଣ୍ଡେ ଦିନଟା ସରସ୍ୱତୀ ପୂଜା, ଫିର୍ ସବୁ ପୂଜା ମାନେ କରି ଯାଇଛନ୍। ଆରୁ ଆଜି ପଖାଳ ଭାତ ସ୍ପେଶାଲ କଦଲୀ ଭଜା, ଖାଲି କଦଲୀ ଭଜା ଆର୍ ଲାଉ ସନ୍ତୁଲା, ଲାଉ ବେସର ତାର୍ ମାନେ ହଉଛେ ଆମର୍। ବହୁତ ଦିନ ପଖାଳ ଭାତ ଟିକେ ନି ଖାଇତେ, ଖାଇବାକେ ଇଚ୍ଛା ଲାଗଲା, ଆଜି କରାହେଇଛି ପଖାଳ ଭାତ ଆରୁ କଦଲୀ ଭଜା। ମସ୍ତ ଲାଗ୍ସି ପଖାଳ ଭାତରେ ଏନ୍ତା ଭଜା ମାନେ। ପିଠଉ ଟିକେ ଫିର୍ ରହିଗଲା, କାଣା କର୍ମା ଫିର୍। ଏଟା ବେସରରେ ପାତଲଘଣ୍ଟା ଟିକେ ବିଲେଇ ଦେସି ଆର୍ ଦେଇଦେମି, ସେ ଘଡ଼ି ହେଇଯିବା, ସିଝା ହେଇଛେ ନା ଲାଉ। ଏଆଡ଼େ ଯେ ଅଛେ ମୋର ପଖାଳ ଭାତ। ଏଟା ମୋର ଲାଉ ସନ୍ତୁଲା ବି। ସେଦିନ ତ ରାନ୍ଧିଥିଲୁ, ମୁଇଁ ନି ଏଟା ଭିଡ଼ିଓ କରିନ। ଆଜି ବି ରେସିପିଟା ଭିଡ଼ିଓ ନି କରବା, ଖାଲି ରାନ୍ଧିଛେଁ ବୋଲି ଭିଡ଼ିଓ ଦେଖେଇ ଦଉଛେଁ। ଫାଲେ ଲାଉ ଅଛେ ତାହେଲେ, କେତେ ବଡ଼ ଲାଉ ଆନିଥିଲେ ବାପା। ସନ୍ତୁଲା ଟିକେ ବେସର ପାଣିରେ ଟିକେ ନି ଡବକିବା ବେଲେ ବେସର ବେସର ଏନ୍ତା ଲାଗ୍ସି କିନି, ଫିର୍ ଥାଲି ଟିକେ ଡାବି ଦଉଁ, ହେଇଯିବା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ। ଆଜିର ଗୋଟିଏ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଭିଡ଼ିଓ ହେଇଯାଇଛେ, ଏଡ଼ିଟିଂ କରି ନି ହେବାର୍, ଅପଲୋଡ଼ କରି ନି ହେବାର୍, ବହୁତଟି ଭିଡ଼ିଓ ରହିଯାଇଛେ ଷ୍ଟୋରେଜ୍ ହେଇକରି ଟାଇମ୍ ଅଭାବରୁ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ତ ହଉଛେ ମା'ଙ୍କର ପୂଜା, ମା ସରସ୍ୱତୀ, ଶ୍ରୀ ପଞ୍ଚମୀ ସରସ୍ୱତୀ ପୂଜା। ଆମର ସମସ୍ତଙ୍କୁ ମା'ଙ୍କର ପୂଜା, ସରସ୍ୱତୀ ପୂଜାର ବହୁତ ସାରା ଅଭିନନ୍ଦନ ଆଉ ଶୁଭେଚ୍ଛା। ଟାଇମ୍ ହେଇଗଲାନ ପୁରା ନି କହନ, 2 ବାଜିଗଲାନ। ଆଜି ବଲାଙ୍ଗୀର ଟିକେ ଯିବାର ଅଛେ ନିନିର। ହେଟା କାଣା କାଣା କର୍ମା ଯେ ଦେଖମା ଚାଲୁନ୍। ସର୍କସ୍ ଆଡ଼େ ବି ଟିକେ ଯିମା ବୋଲୁଛୁଁ, ହେବା ବେଲେ ଯିମା, ନି ହେଲେ ତ ନାଇଁ। ଆଜି ବାକି ସଣ୍ଡେଟା, ବହୁତ ଭିଡ଼ ଥିବେ ଭଲିଆ ଲାଗୁଛେ, ଟିକେଟ୍ ବି ନି ମିଲେ ଭଲିଆ ଲାଗୁଛେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ଯେ ଦେଖମା ଚାଲୁନ୍। ମୁଇଁ ତ ଏଇଟା ବାହାରି ଗଲିନ, ଏନ୍ତା ଯେନ୍ତା ଥିସି ମୁଇଁ ହେନ୍ତା ନ। ଖାଇ ଦେଇଛେଁ ପୁରା ନା, ଟାୟାର୍ଡ ଲାଗି ଯାଉଛେ ପୁରା, ନି କହନ ଯେନ୍ତା ଲାଗୁଛେ। ନିନି ଏଟା ଯାଇଛେ ଟିକେ ରାପି ରୁପା ହଉଛେ ଇଆଡ଼େ ଯିବାର୍ ଲାଗି। ସେ କାମ୍ କୁଡ଼େଇ ହେବା ହେମି ବୋଲୁଛେ ତ। ଦେଖୁଁ ଯାଉଁ ବଲାଙ୍ଗୀର କାଣା ହଉଛେ ଯେ ଆଗେ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଖରା ତ ପୁରା ବହୁତ କରୁଛେ। ଆମେ ଏଟା ପଲେଇ ଆଇଲୁନ ଓଡ଼ିଶୀ ଜୁଏଲର୍ସକେ, ଓଡ଼ିଶୀ। ଛୁଆ ଗୁଟେ ଏଟା ପୁଡ଼ାମୁ ବୋଲଛନ୍ ଯେ କନ୍ଦା କଟା। ଇନେ ନିକେ ମୋର୍ ମନ୍ ଭାଙ୍ଗିଗଲା ଆସିକରି। ମୁଇଁ ଆକ୍ଚୁଆଲି ସେ ଗୁଟେ ରିଙ୍ଗ ଟାଇପ୍ର ଥି ପୁଡ଼େଇ ଦେମି ବୋଲି ଭାବୁଥିଲି, ଆରୁ ଆସିଥିଲି। ବାକି ଇମାନେ କହେଲେ ନାଇଁ, ଆମେ ଟପ୍ରେ ଏଖା ପୁଡ଼ାସୁଁ ବଏଲେ। ନିନିକେ କହେଲି ଯେ ଆମେ ସେ ସାଧା ସୁନାରେ ଗୁଟେ କର୍ନେ ପୁଡ଼ାମା ବଏଲି, କି ଆସ୍ବାର୍ ବର୍ଷ ଏନ୍ତା ସରସ୍ୱତୀ ପୂଜାରେ ଫିର୍ ପୁଡ଼େଇ ହେବୁ ବଏଲି ଯେ ସେ ନାଇଁ ଏଖା ବଏଲା, ଏଥି ପୁଡ଼େଇ ହେମି ବଏଲା। ବାକି ମୁଇଁ ତ ଭାବୁଥିଲି ପୁରା ସେ ଝରା ଫରା ଏନ୍ତା ଲାଗିଥିବା ଆର୍ ପୁଡ଼େଇ ହେବା ଯେ ପୁରା ମାଟ୍ରିକ୍ +2 ପଢ଼ଲା ତକ୍ ନିକେ ପିନ୍ଧିସନ୍ ଝିଅମାନେ କି ଧର 5-6 ବର୍ଷ ବି ଏନ୍ତା କଣ୍ଟିନ୍ୟୁ ପିନ୍ଧବା ବୋଲି ଭାବୁଥିଲି। ମୋର୍ ମା'କେ ଦେଖୁନ୍ ଟିକେ, ପୁରା ସେ ଉଁଚୁଁ ବି ନାଇଁ କରି, ଯେତେ ତାର୍ ଇଚ୍ଛା ଥାଉ କି ଜାଣା ଥାଉ। ଆଉ ମତେ ତ ପୁରା ବହୁତ ପସ୍ତେଇ ଲାଗଲା, ବହୁତ ବହୁତ। ମୁଇଁ ତ ହେନୁ ନ ଏଖା ଅରୁନ୍ଧତୀକେ ଫିର୍ ଯିମା କେଁ ବଏଲି ଯେ ଜଣେ ଆଜ୍ଞା ଆସିଥିଲେ। ମୁଇଁ ବି ଅରୁନ୍ଧତୀରୁ ଏବେ ଏଖା ଜଷ୍ଟ ଫିରୁଛେଁ, ହେନେ ଏଖା ଏନ୍ତା ନ ବୋଲୁଥିଲେ। ଆଉ ଯେନ୍ ଫୁଡ଼ଉଛନ୍ ଝିଅ କହୁଥିଲେ ନାଇଁ, ମତେ ବହୁତ ଆଜି ଝିଅମାନଙ୍କୁ ମୁଇଁ କନ୍ଦାଲିନ, 100-150ଟା ଝିଅ ଫୁଡ଼େଇ ହେଲିନ ବୋଲୁଥିଲେ। ହେବା ବୋଲି ଭାବିକରି ଆସିଥିଲୁ, ସେନ୍ତାଟା ତ ହେଲାନି କି କିଛି ନି ବୋଇଲେ ଭଲ୍ ନି ଲାଗଲା ଟିକେ। ଏଟା ସେ ଟପ୍ ଏନ୍ତା ଥି ଫୁଡ଼େଇ ହେଲା ଆରୁ। ଲାଗି ଫିର୍ ଏଟା ରୂପା ପାୟଲ ଟିକେ ଦେଖୁଥିଲୁ ଯେ ଟିକେ ହେନ୍ତା ନ ଲାଗୁଛେ, ନି ହେଲେ ନି। ଦେଖେଇ ଦଉଛେ ମ୍ୟାଡ଼ାମ୍। ପାୟଲ୍ ହେଟା ଯେନ୍ ଡିଜାଇନ୍ ମାନେ ଥିଲା ଯେ ବଡ଼୍ ସାଇଜ୍, ଆର୍ ଯେନ୍ଟା ଥିଲା ଛୋଟ୍ ସାଇଜ୍ ମାନେ ନି ହଉଥି ନିନିର୍ ଗୋଡ଼କେ। ଯେନ୍ଟା ପସନ୍ଦ ଲାଗିଥିଲା ବୋଲେ ତ ଛୋଟ୍ ହଉଥିଲା, ଆର୍ ଯେନ୍ ଡିଜାଇନ୍ ମାନେ ଭଲ୍ ଲାଗୁଥିଲା ବଡ଼୍ ହଉଥିଲା। ଏଟା ଚେନ୍ଟେ ହେଲେ କିଣମା ବଏଲୁ ତାର୍ ଲାଗି, ଆର୍ ବାଛୁଥିଲୁ ଆଜ୍ଞା ଆର୍ ମୁଇଁ। ଚେନ୍ରେ ଫିର୍ ଇଟା ଲକେଟ୍ଟେ ଲଗେଇଦେମା ବୋଲି ମୁଇଁ ଇଟା ଗଣେଶ୍ ମାନେ ବାଛୁଥିଲି, ବାକି ଆମେ ଓମ୍ଟେ ଆନଲୁ, ଓମ୍ ମସ୍ତ ଲାଗୁଥିଲେ ନେ। ଆରୁ ଗଣେଶରଟା ତ ପିନ୍ଧିଥିଲା ଆଗରୁ ବି ବଏଲୁ, ଆରୁ ଓମ୍ଟେ ଦେଖାଲି, ହେଟା ଓମ୍ ପସନ୍ଦ ଲାଗଲା। ବାକି ଗଣେଶ ମହାପ୍ରଭୁ ମାନେ ବି ବଢ଼ିଆ ଲାଗୁଥିଲେ ଯେ, ହେନ୍ତା କିଛି ନି ଯେ, ହେ ଓମ୍ ହେଟା ଭଲ୍ ଲାଗଲା ବଏଲେ ଓମ୍କେ ହେଟା ଆଜ୍ଞା ପିନ୍ଧବା ବଏଲେ। ନିକ, ନିକ। ସାର୍, ମୋବାଇଲ୍ ନମ୍ବର ଟିକେ କୁହନ୍ତୁ। 77356। 356। 15030। 30। ହଁ। ତୁଲସୀ ନାୟକ। ହଁ। ନି ହେବା, କହିଦିଅ, ବହୁତ ଟାଇଟ୍ ଲାଗୁଛି। ଦିଅ, ଦିଅ, ପିନ୍ଧେଇ ଦିଅ। ହଁ। ଆମର ସୁନା ଦିଦି ଅଛି ତ। ହେଲା ତ? ବହୁତ ଲମ୍ବା ହେଲା କେଁ ଯେ? ନାଇଁ, ନାଇଁ, ଠିକ୍ ଅଛି। ଇଟା ଆମେ ଫିର୍ ପହଞ୍ଚି ଗଲୁନ ସର୍କସ୍ ଜାଗାକେ। ଆଉ ଇନେ ତ ଗୀତ ବାଦ୍ୟ ସବୁବେଲେ ବାଜୁଥିସିନ, ହେଥିର୍ଲାଗି ଭଏସ୍ ଓଭର୍ ଦେବାକେ ପଡୁଛି। ଆଜ୍ଞା ଫିର୍ ଏଟା ଟିକେଟ୍ କାଟ୍ଲେ। ଆମେ ଆକ୍ଚୁଆଲି 200 ଟଙ୍କିଆ ଟିକେଟ୍ କାଟ୍ଲୁ। ଆକ୍ଚୁଆଲି 100 କାଟ୍ବାର୍ ଥିଲା ବୋ, 100, 200, 300 ଥି କିଛି ନାଇଁନ। ହେ ଜାଗାରେ ବସ୍ବ ଆର୍ ଦେଖ୍ବ ଏକା। ଅଯଥା ପଇସା ୱେଷ୍ଟ ଭଲିଆ ଲାଗ୍ସି। ଆରୁ ହେଟା ଆଗ୍ରୁ ଯେନ୍ତା ସର୍କସ୍ ଦେଖିଥିଲି ହେନ୍ତା ସର୍କସ୍ ନ, ବାକି ସବୁ ଭିଡ଼ିଓ ତ ନି ଦେଇ ହୁଏ, ମ୍ୟୁଜିକ୍ ସବୁଥି ବାଜୁଛେ। ଆମର୍ ପଛଆଡ଼େ ତ ପୁରା ମେଲା ହେଇଛେ, ପଛେ ଲୋକ୍ ଆସ୍ବେ କି କେନ୍ତା ଯେ। ଆରୁ ଯେନ୍ ମୁଇଁ ହାଇସ୍କୁଲ୍ ପଢ଼୍ଲା ବେଲେ ଦେଖିଥିଲି ହେ ସର୍କସ୍ ଏଖାନ, ଖାଲି ବନ୍ଦ ହେଇଯାଇଛେ ବେଲେ ସେ ହାତୀ ଘୁଡ଼ାରଟା ଟିକେ। ଇଟା ଗୁଟେ କେନ୍ ସ୍କୁଲର ଛୁଆମାନଙ୍କୁ ଯେ ଦେଖେଇ ଆନିଛନ୍ ବେଲେ ଇଟା ଧାଡ଼ିରେ ନଉଛନ୍। ଆକ୍ଚୁଆଲି ସର୍କସ୍ ତ ରବିବାର୍ ଦିନଟା, ଆଜି ମୁଇଁ ଗୁରୁବାର୍ ଦିନ ଛାଡୁଛେଁ। କାଁ କରବ, କାମ୍ କରବାର୍ ଏତେ ବିଜି ଯେ ନି କହନ। ଆର୍ ମତେ ଥଣ୍ଡା ଜର୍ ବି ହେଇଯାଉଛେ, ଭଏସ୍ ବି ଟିକେ ଭଲ୍ ନି ଶୁଭୁଥିବା, ଇଗ୍ନୋର କରବେ। ଆଉ ବହୁତ ଜଣ କହୁଛନ୍ ଡେଲି ଭିଡ଼ିଓ କାଏଁ ନି ଦେବାର୍ ବୋଲି। ଆଜି ଭାଇ ଜଣେ ଆସିଥିଲେ, ଡେଲି ଭିଡ଼ିଓ କାଏଁ ନି ଦେବାର୍, ତମର୍ ଭାଇ କହୁଥିଲେ ବୋଲି କହେଲେ। ବହୁତ କାମ୍ ଭାଇ, କାଣା କରବ, ଏଡିଟ୍ କରି ନି ପାରବାର୍। ଆରୁ ଲୋକ୍ ସୋଚ୍ ସୋଚ୍ ହେନ୍ତା ୟୁଟ୍ୟୁବରେ ଯାଇକରି କାମ୍ କରୁଛନ୍ ବୋଲି ଭାବସନ୍ ବୋଲି କହେନି ଯେ ସିଏ ବି କହୁଥିଲେ। ଆର୍ ଇଟା ସର୍କସ୍ ଷ୍ଟାର୍ଟ ହେଇଯାଇଥିଲା ନ ଫ୍ରେଣ୍ଡସ୍, ଆଉ ଭିଡ଼ିଓ ତ ବହୁତ କରାହେଇଛେ, ବାକି କେତେ ଜାଗାରେ ଭଏସ୍ ଓଭର୍ ଦେବେ, ସେଥିର୍ଲାଗି ତ ମୁଇଁ ନି ଦିଏଁ। ଏଇଟା ଭିଡ଼ିଓ ସବୁ ନେଇ ଦିଏଁ, ଟିକେ ନ ଦେମି ଜଷ୍ଟ ସର୍କସ୍ରଟା। ଆର୍ ଆଗ୍ରୁ ମୁଇଁ ହାଇସ୍କୁଲ୍ ପଢ଼୍ଲା ବେଲ୍କେ ଦେଖିଥିନି ଯେନ୍ତା ସର୍କସ୍, ହେଟା ଏଖାନ ଆଗ୍ରୁ ବି ଥରେ କହେଲିନ। ଆଉ ବାବୁ ଛୋଟ୍ ଥିଲା ବି ଆନିଥିଲୁ ଥରେ ଦେଖେଇ, ଏନ୍ତାଟା। ଏଇଟା ରିଙ୍ଗରେ ମୁଇଁ ତ ହେ ମ୍ୟୁଜିକ୍ ବାଜୁଥାଏ ଯେ ଭିଡ଼ିଓ କର୍ମି କି ନି କର୍ମି କି ନି ବୋଲିଥିନି। ବାକି ଆଜ୍ଞା ନାଇଁ, ମୁଇଁ ଲାଇଭ୍ ଆସିଥିନି ନା, ବେଲେ ଆଜ୍ଞା ଭିଡ଼ିଓ ତାକର୍ ଫୋନ୍ରେ କରିଥିଲେ ମୁଲୁ ଶେଷ ତକ୍ ଯେ ପଠାମି କେଁ ବୋଇଲେ ଯେ କେତେ ଭଏସ୍ ଓଭର୍ ଦେମି ଆର୍ କେତେ ଇଟା କର୍ମି ବୋଇଲି। ଆରୁ ଲାଇଭ୍ରେ ବି ନାଇଁ, ଲାଇଭ୍ରେ ବି ଅଧା ପୁରା ସେ କପିରାଇଟ୍ ପକେଇଦେଲା କରିଥିନି ଯେ, ବେଲେ ସେଟାକେ ମୁଇଁ ଡିଲିଟ୍ କରିଦେନି। ଆରୁ ଏଇଟା ରିଙ୍ଗ ବଲ୍ରେ ଚାଲିଛେ ରିଙ୍ଗ ବଲ୍ ଖେଲ। ଏଇଟା ରିଙ୍ଗ ଭିତରେ ତାକର୍ ଖେଲଟା ସର୍କସ୍ର। ପେଟର୍ ଲାଗି କେତେ ନାଟ ଦେଖାବାକେ ପଡୁଛେ ଲୋକର୍ ମନୋରଞ୍ଜନ ଲାଗି। ଇଟା ଦେଖୁନ୍ ତ, ପୁରା ବଡିକେ ନାଇଁ, ହେ ଗୋଲ୍ ଭିତରେ ହେ ବ୍ୟକ୍ତି ଜଣକ ଭରିଦେବେ ପୁରା, ଦେଖୁଥିଲେ କେନ୍ତା ଲାଗ୍ସି ବାକି। ଆରୁ କିଛି ନାଇଁ ସେ, ଯେତେ ଇଟା ପଇସା ଦେଇକରି ଦେଖଲେ କି କାଣା ଭଲିଆ ଲାଗ୍ସି। ବାକି ଏମାନେ ନାଇଁ ଆମର୍ ଏରିଆର ନାଇଁ ସେ, ଆମର୍ ଏରିଆ ବେଲେ ଓଡ଼ିଶା ବାହାରର ସବୁ ଇଟା ସେ। ହେନ୍ତା ବି ଦେଖବ ବେଲେ ତ ଆଫ୍ରିକା ସାଇଡ୍ର ଭଲିଆ ଲୋକମାନେ ଇଟା ଦିଶୁଛନ୍। ବାକି କେନ୍ ଅଛି କିଏ ଆରୁ ହେନେ ପଚରଉଛି କି କାଣା। ପୁରା ବଡିକେ ନାଇଁ, ପୁରା ଦେଖ ତ ହେଟା ପୁରା ଭରି ଦଉଛନ୍ ସିଏ। ଦେଖଲେ ପୁରା କାବା ଲାଗ୍ସି ଘାଏ ଘାଏ। ଆର୍ ଗୁଲଗୁଲା ବି ଲାଗ୍ସି ଘାଏ ଘାଏ କିନି, କହେବେ ତ ସତ୍ କି କହୁଛେଁ କି ମୁଇଁ ମିଛ୍ ଯେ। ଆମର୍ ପଛ୍ ସାଇଡ୍ର ଚଉକିମାନେ ଖାଲି ଥିଲା, ଏଛେନ୍ ଦେଖୁନ୍ ପୁରା କେତେ ଭିଡ଼ ହେଇଗଲେନ ଯେ। ଆର୍ ଗୁଟେ ମଜା କଥା କହେମି, ସର୍କସ୍ ବାଲେ ଏଖା ସବୁ ଜିନିଷ୍ ତାକର୍ ଟିମ୍ ଏଖା ସବୁ ବିକାବୁକି କରୁଥିଲେ, ବାହାରୁ ଏଲାଉ ନି। ପପକର୍ନ, ଆଇସ୍କ୍ରିମ୍, ସବୁ ଯାହା କୁରକୁରେ ମାନେ ସବୁ ତାକର୍ ବାଲେ। ଆର୍ ହେନେ କିଣବ ବେଲେ ନାଇଁ, ଯେନ୍ଟା ବାହାରେ 25, ସରି, 20, ସେନେ ଭିତରେ 25 ବସିକରି ଖାଇବାର୍ଟା କିନି, ସେଟା ସେଥିର୍ ଲାଗି କେତେ ନି। ଇଟା ବାହାରର୍ ଲୋକ୍ ଆମର୍ ଏଲାଉ ଥିଲେ ତ କେତେ କାଣା ହେଇଥିତା ଯେ କିଏ ଜାନେ। ଇଟା ଗୁଟେ ଫିର୍ ସର୍କସ୍ ଖେଲ୍ ଚାଲିଛେ। ଆରୁ ମୁଇଁ ତ ଇଟା 3 ନମ୍ବର୍ ଥର୍, 4 ନମ୍ବର୍ ଥର୍ ହେଲା ମୋର୍ ସର୍କସ୍ ଦେଖା। ବାକି ଛୁଆମାନଙ୍କୁ ଟିକେ ଟିକେ ଆନବାର୍ କଥା ଦେଖି। ଇମାନେ କାଣା ହଉଛେ କି ଟିଭି ମୋବାଇଲ୍ରେ ସିନା ଦେଖୁଛନ୍ ଆର୍ ଲାଇଭ୍ ଥୋଡ଼ି ନା ଦେଖୁଛନ୍ କେଁ, ଲାଇଭ୍ ଟିକେ ଟିକେ ଦେଖାବାର୍ କଥା। ଆଗରୁ ମୁଇଁ ଯେନ୍ ହାଇସ୍କୁଲ୍ ପଢ଼୍ଲା ବେଲେ ଦେଖିଥିନୁ, ହେନେ ତ ହାତୀ ଘୋଡ଼ା ମାନେ ବି ଆସିଥିଲେ, ବାବୁ ବି ଛୋଟ୍ ଥିଲା। ଆରୁ ବାବୁ ଯେନ୍ ଥିଲା ଛୋଟ୍, ସର୍କସ୍ ଦେଖେଇ ନେଇଥିଲୁ ନା, ହେ ହାତୀ ଘୋଡ଼ା ଦେଖାବାର୍ ଲାଗି ଏକା ଆମେ ସର୍କସ୍ ଦେଖେଇ ନେଇଥିଲୁ ବାବୁକେ। ଆଉ ନିନି ବି ଛୋଟ୍ ଥିଲା ଥରେ ନେଇଥିଲୁ। ନିନି ବି ଥରେ ଛୋଟ୍ ଥିଲା ଦେଖେଇ ଆନିଥିଲୁ। ତାପରେ ଇଟା ଥରେ ଆରୁ ଦେଖି ଆସ୍ଲେ ନି ଆସ୍ଲେ କିଛି କଥା ନାଇଁ ନ ଭଲିଆ ଲାଗ୍ସି। ଦୁଇ ଛୁଆଙ୍କୁ ତ ଦେଖେଇ ଦେଲୁନ, ନିନିକେ ଦୁଇ ଥର ଦେଖାଲୁନ, ବାବୁ ଥରେ। ବାକି ଏବେ ହାତୀ ଘୋଡ଼ା ଆଉ ନି ଆସ୍ବାର୍ ନ, ବନ୍ଦ ହେଇଗଲାନ। ଦେଖୁନ୍, ଆଉ ପ୍ରାକ୍ଟିସ୍ କଲେ ଇ ଜିନିଷ୍ ମାନେ ହେଇଯାଉଛେ। ଯେନ୍ ମାନେ କରୁଛନ୍ ସବୁବେଲେ, କେତେ ଷ୍ଟଣ୍ଟ ରେ ଭାଇ କରୁଛନ୍ ବା, ଦେଖିକରି ତ ଇ ଲୋକକେ କେନ୍ତା ଲାଗି ଯାଉଥିସି। ବାକି ସବୁ ରହେଲା ଅଭ୍ୟାସ, ପ୍ରାକ୍ଟିସ୍। ସବୁ ଦେଲେ ତ ବହୁତ ହେଇଯିବା, ହେଥିର୍ ଲାଗି ମୁଇଁ କାଟି କୁଟା କରି ଟିକେ ରଚି ହେନ୍ତା ହେନ୍ତି କରି ଦଉଛେଁ। ଏଇଟା ଦେଖୁନ୍, ଝିଅଟେ ଆସିକରି କେନ୍ତା ଖେଲ୍ ଦେଖଉଛନ୍ ଯେ ବା ମା ଗୋ। ସବୁ ରହେଲା ପ୍ରାକ୍ଟିସ୍, ଅଭ୍ୟାସର କଥା ବୋଲଛେଁ ମୁଇଁ ଏଟା। ଆରୁ ଟିଭି ମୋବାଇଲ୍ ମାନକୁ ଦେଖୁଥିଲେ ନା, ସେ ବେଲର୍ କଥା କହୁଛେଁ, କାଣା ଭାବୁ ଆମେ ହେଟା କେନ୍ତା କରି ରେ, ଫିର୍ ଉପରକେ ପଲେଇ ଯାଉଛେ ରସି, ଫିର୍ ଇଆଡ଼େ ଆସି ଯାଉଛେ ବୋଇଲେ, ହେଟା ଏକ୍ଚୁଆଲି ଧରିଛନ୍ ପାଞ୍ଚ ସାତ୍ ଲୋକ୍, ଆର୍ ହେ ରସିକେ ଘିଚା ଟନା, ଘିଚା ଟନା କରୁଛନ୍। ଆର୍ ଗୁଟେ କରବାରଟା ହେଲେ କମ୍ ସାହସର କଥା କେଁ, ନାଇଁ ଡରିକରି କରବାରଟା ଇମାନେ ହେଲେ। ଆର୍ କରି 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 ଅଭ୍ୟାସ ହେଇଗଲାନ ଇମାନକର୍। ଏଟା ଏକ୍ଚୁଆଲି ମୁଇଁ ସର୍ଟ ଭିଡ଼ିଓ ଦେମି ବୋଲି ବନେଇଥିଲି ନା, ଏନ୍ତା କରି। ଆରୁ ଆଜ୍ଞା ତ କରୁଥିଲେ ସେନ୍ତା କରି ଭିଡ଼ିଓ, ବେଲେ ମୁଇଁ ଏଟା ଏନ୍ତା ଟିକେ ଟିକେ କରିଦେଇଛେଁ ଆରୁ। ଆଉ ଅଧିକା ବେଶୀ ନି ଦିଏନ, ଆଉ ଟିକେ ରଚି ଦେମିନ କାଟି କୁଟା କରି। ଠିକ୍ ଅଛେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରବେ, ସପୋର୍ଟ ଟିକେ କରବେ, ଭଲ୍ ପାଇବା ଟିକେ ଦେବେ। ଦେଖିକରି ତ ବହୁତ ଭଲ୍ ଲାଗଲା। ନିନି କହୁଥିଲା ଏଟା ବହୁତ ଭଲ୍ ଲାଗୁଛେ ଗୋ ମା ବୋଲୁଥିଲା, ବୋଇଲେ ଛୁଆ ଲୋକ୍ କିନି କାଣା ଜାନବା ସେ। ଆରୁ ହେଟା ଆଜି ତ ନିନି ଗଲାନ ହେଟା ମେହେନ୍ଦି କଟେଇ ହେଇ, କାଲକେ ଗୁଟେ ଯିବାର ଅଛି ବିହାଘରକେ ଶୁକ୍ରବାର ଦିନେ। ବିହାଘରଟେ, ବ୍ରତଘରଟେ, ବିହାଘର ଦୁଇଟା ଗା। ଆର୍ ବ୍ରତଘରଟେ ଯିବାର ଅଛି ଆମର୍ ପାଇକ୍ ସମରା, ଜଲିଆ, କରେଲ୍ ଧୁଆ ଏନ୍ତା କରି। ଆର୍ କାଲକେ ତ ଆମର୍ ଆଠଟା ଯାକର୍ କାର୍ଡ ପଡ଼ିଛେ 7 ତାରିଖର ବିହାରେ, ନି କହନ ପୁରା। ଆରୁ ଆସବାର୍ ସୋମବାର ତ ମୋର୍ ଭଉଣୀର୍ ବିହା। ଆର୍ କମ୍ ଦିନ ନ ଦେଖୁନ୍ ଦେଖୁନ୍। ବାବୁମାନେ ଫେର୍ ଯାଇଥିଲେ ଭୁଜି ଖାଇ ଆଜି କେନିକେ ଗା, କେନିକେ ଗୁଟେ ଯେ ହେଟା କାଲିଝରନ୍କେ ଆସ୍ଲେନ ହେଟା। ବାବୁର୍ ଆବାଜ୍ ତ ନି କହନ। ମୁଇଁ କାଣା କହେମି କାଣା ନାଇଁ ବୋଲି ଇଟା କହିଦଉଛେଁ ଇଆଡ଼ୁ ସିଆଡ଼ୁ, ଇଗ୍ନୋର କରବେ ଫ୍ରେଣ୍ଡସ୍ କଥାକେ ମୋର୍। ଆର୍ କେତେ ଭଏସ୍ ଓଭର୍ ଦେମି କି କାଣା କର୍ମି, ସର୍କସ୍ ଆର୍ ନି ଦେଖେନ, ଏତ୍କି ନ ବନ୍ଦ କରିଦେମି କେଁ ବୋଲି ଘାଏ ଘାଏ ଭାବୁଛେନ। ଏତ୍କି ଭିଡ଼ିଓ ଏଖା ଦେଇଦେସି ବୋଲୁଛେଁ। ଯଦି ଯେତେ ଅଧିକା ଦେବ ସର୍କସ୍ରଟା ସେତେ ଭଏସ୍ ଓଭର୍ ଦେବାକେ ପଡ଼ବା ନା, ସେଟା ଗୁଟେ ଅସୁବିଧା ଏ। କାଣା କାଣା କହେବ, କାଣା କାଣା ନାଇଁ ଯେ କିଏ ଜାନେ, ମୁଇଁ ବି କିଛି ଜାନି ନି ପାରବାର୍। ଇଟା ଫିର୍ ଆସିଗଲା କ୍ୟାଣ୍ଡେଲ୍ ଲାଇଟ୍ର କରାମତିଟି। ଦେଖୁନ୍ ପୁରା, ମୁଇଁ ତ ସବୁ ଭିଡ଼ିଓ କରିଥିନି ପୁରା ଫୁଲ୍ କରି ଯେ, ଇନେ ସେ ମ୍ୟୁଜିକ୍ ବାଜୁଥିଲା ବୋଲି କେତେ ଭଏସ୍ କାଣା କହେବ ବୋଲିକରି କଧରି କରି ସବୁ ଯେତେ ଟାଇମ୍ ମିଲୁଛେ ତକ୍ ଯାହା କ୍ୟାଣ୍ଡେଲ୍ ଲାଇଟ୍ରଟା କରିଥିଲେ ବି ନି ଦେଇ, ଆରୁ ଟିକେ ଅଛି ଯାହା ଦେଇଛେଁ। ଆରୁ ହେଟା ନ ମୁଇଁ ଆଜ୍ଞାଙ୍କୁ କହେଲି ଫିର୍, ଯାହା ଆଗରୁ ଦେଖିଥିଲି ନାଇଁ, ହାଇସ୍କୁଲ୍ ପଢ଼ଲା ବେଲେ ବାବୁକେ ଦେଖେଇଥିନା, ନିନିକେ ଦେଖେଇଥିନା, ଫିର୍ ଇଟା ନିନିକେ ଦେଖେଇଛେଁ, ହେ ଗୁଟେ ଜିନିଷ୍ ଏକା, ଏନ୍ତା କିଛି ଅଲଗା ନି ହେବା ବୋଲିକରି କହୁଥିଲି ହେଟା। ଆଗରୁ ବାକି ଇ ସର୍କସ୍ ମାନକୁ ନାଇଁ ବହୁତ ଭିଡ଼ ହଉଥିଲେ, ଆରୁ ଏବେ ତ ଇ ଟିଭି ମୋବାଇଲ୍ ମାନକୁ ସଭେ ଦେଖୁଛନ୍ ବୋଲିକରି ହେତ୍କି ଭିଡ଼ ନି ହେବାର, ମଜା ବି ନି ଲାଗୁଥାଇ ନା। ଆଗରୁ ସର୍କସ୍ ବେଲେ କେନ୍ତା ହେବା ସର୍କସ୍ କାଣା ବୋଲି ଗୁଟେ ମନ୍ ଭିତରେ ଜୋସ୍ଟେ ଉଦ୍ଦୀପନାଟେ ରହୁଥିଲା, କେନ୍ତା କରି କାଣା କରବେ ବୋଲିକରି। ଆର୍ ସେ ବାଘ ହାତୀ ମାନେ ଆଉଥିଲେ, ସେଟା ଖେଲ୍ ଦେଖଉଥିଲେ, କୁକୁର୍ ବି ଆଉଥିଲେ ଗାଁ, ମୋର୍ ଏଛେନ୍ ସୁର୍ ପଡୁଛେ। ମୁଇଁ ଯେନ୍ ହାଇସ୍କୁଲ୍ ପଢୁଥିନି ବେଲେ, 9 କି ମେଟ୍ରିକ୍ ପଢୁଥିନି ସେ ଟାଇମ୍ରେ, ଆରେ ବଲାଙ୍ଗୀର୍କେ ଏକା ଦେଖି ଆସିଥିଲୁ ଆମେ ଯେ ପୁରା ନାଇଁ, ସେଟା ପୁରା ଗ୍ୟାଲେରୀ ଭର୍ତ୍ତି ଲୋକ୍, ପୁରା କେତେ ନି କେତେ ଲୋକ୍ ଥିଲେ ସେଟା ସର୍କସ୍ରେ। ନି କହନ, ବହୁତ ଲୋକ୍ ଥିଲେ। ଆର୍ ଏଛେନ୍ ତ ହେନ୍ତା ନ, ସେଟା ସେ ନି ଇଟା ସେ କାଣା ଗା କ୍ରିକେଟ୍ ଫିଲ୍ଡ ମାନକୁ ଯେନ୍ତା ନି ହେଇଥିସି କେଁ, ହେନ୍ତା କରି ଲୋକ୍ ଇଟା ଦେଖୁଥିଲେ। ଇଟା ସବୁଆଡ଼େ ସମାନ ଚଉକି ପକା ହେଇଥିଲା ଆର୍ ଦେଖୁଥିନୁ ସଭେ। ଆର୍ ଦେଖ ତ ପୁରା କ୍ୟାଣ୍ଡେଲ୍ଟେ ଏଟା କେନ୍ତା କରି ଖେଲରେ ବାଃ, ଦେଖିକରି ତ ଡର୍ ଲାଗୁଥିସି ଇ ଲୋକକେ। ବାକି ସେମାନଙ୍କର ବାଲାନ୍ସ ଷ୍ଟଣ୍ଟରେ ସବୁ ହଉଛେ, ଚାଲୁଥିଲା। ଆରୁ ଇଟା ଗୁଟେ ବାଃ, ଦେଖିକରି କେନ୍ତା ଲାଗୁଥିସି ଖାଲି ମା ଗୋ, ଏମାନଙ୍କର ଗୋଡ଼ ହାତ୍ ପୁରା କପା ଏନ୍ତା ସ୍ମୁଥ୍ ହେଇଯାଇଥିବା ଭଲିଆ ଲାଗ୍ସି କି ଆର୍ ବି ସୂତା ଏନ୍ତା ଯେନ୍ତା କଲେ ସେନ୍ତା ହଉଛେ ତାକର୍ ଗୋଡ଼ ହାତ୍ ମାନେ। ଦେଖ ତ ପୁରା, ଇଥୁର୍ ବି ଫୁଲ୍ ଭିଡ଼ିଓ କରିଥିନି। ଟିକେ ନ ଇଟା ଦଉଛେଁ, ଇଟା ଫିର୍ ପଲେଇ ଆସ୍ଲେ ଦେବୀ ଦୁଇଟା, ଇଟା ଆମର୍ କାଣା ଗା ସାଇକେଲ୍ ଚଲାବାର୍ ଲାଗି। ଦେବୀ ବୋଲସିନ ମୁଇଁ, ସର୍କସ୍ ଖେଲ୍ ଦେଖାବାର୍ଟା ଗୁଟେ କମ୍ କଥା ଟିକେ କହ ତ। ପୁରା କେନ୍ତା ବିଚରେ କେତେ ପରିଶ୍ରମ କରୁଛନ୍ ଯେ ପୁରା ବା, କେତେ ଦିନର ଅଭ୍ୟାସ, କେତେ ଦିନର କାଣା କରି କରି ଏନ୍ତା କରିଛନ୍ ଯେ। ଇଟା ମତେ ଗୁଟେ ଭଲ୍ ଲାଗଲା ବେଲେ ସେ ଯେନ୍ ଲାଷ୍ଟକେ ଅଛେ, ଦେଖବେ ଆପଣମାନେ ବି, ସେ ପେଟ୍ରୋଲରେ ନାଇଁ, ପେଟ୍ରୋଲ ନାଇଁ ଗା, ସେ ଟୁଣୁ ଯେନ୍ ଜୁଏ ବାହାରିସି। ଆମେ ଭାବୁଥିଲୁ କାଣା କେ ହେନ୍ତା କରସନ୍ ଗା, କାଣା କେ ହେନ୍ତା କରସନ୍ ଗା ବୋଲିକରି। ଛୋଟ୍ ବେଲର୍ କଥା କହୁଛେଁ, ଏବେ ତ ଜାନିଗଲାନ ସବୁ। ଇଟା ଦେଖ ତ ସାଇକେଲ୍ କେନ୍ତା ଚଲଉଛନ୍ ଯିମା। ଇଟା ଗୁଟେ ଲୋକକୁ ହସାବାର୍ ଲାଗି ଗୁଟେ ଛୋଟ୍ ସାଇକେଲ୍ ନାଇଁ, ଇଟା ଚାଲିଥିଲା ଗୁଟେ ମଜାଟେ। ଇଟା ଫିର୍ ପଲେଇ ଆସ୍ଲେ ଦୁଇ ଜଣ ତାକର୍ କରାମତି ଦେଖାବାର୍ ଲାଗି। ଆରୁ ବାଗୋ ମା, ଡର୍ ଲାଗ୍ସି କି ନି ବୋଲସି, ଅକସ୍ମାତ୍ ପଡ଼ିଗଲେ କେନ୍ତା ହେବା। ଇଟା ନାଇଁ ଏ, ପୁରା ସେ ଟୁଣ୍ ଭିତରୁ ଜୁଏ ବାହାରୁଛେ। ଆମେ ସାନ୍ ଥିଲା ବେଲେ ବୁଆ ସର୍କସ୍ ଥି ଟୁଣ୍ ଭିତରୁ ଜୁଏ ବି ବାହାରିସି ବଲୁ। ହେଲେ ସେ ଯାଇକରି ନି ପେଟ୍ରୋଲ୍ କି କିରୋସିନ୍ କି କାଣା ରଖା ହେଇଛେ, ସେ ଫୁକେ ମାରି ଦଉଛନ୍ ଆର୍ ଆଇକରି ନିଆଁ ଥି ହେନ୍ତା ଫୁକି ଦଉଛନ୍ ବେଲେ ଜୁଏ ଜଲି ଯାଉଛେ ଆରୁ। ଇଟା ଫିର୍ ସାମନାରେ ଫଟୋଟେ ହେଇଛୁଁ ଯେ କେନ୍ତା କରି। ଏଇଟା ସର୍କସ୍ ବାଏ ବାଏ ବୋଲି ମୁଇଁ କହୁଥିଲି। ଆରେ 25 ବର୍ଷ ଆଗରୁ ସର୍କସ୍ ଯାହା ଦେଖିଥିଲି ହେଟାନ, ଯାହା ଖାଲି ହାତୀ ଘୋଡ଼ା ବନ୍ଦ ହେଇଛେ ବୋଲି କହୁଥିଲି। ଆରୁ ଘରକେ ଗଲେ ଆର୍ କାଣା ଭିଡ଼ିଓ କର୍ମା, ଭିଡ଼ିଓ ତ ବହୁତ ଲମ୍ବା ହେଇଗଲାନ ବୋଲି କହୁଥିଲି। ଆର୍ ମ୍ୟୁଜିକ୍ ବାଜୁଥିଲା ବୋଲି ଫିର୍ ଭଏସ୍ ଓଭର୍ ଦେଇ ଦଉଛେଁ। ଡାୟମଣ୍ଡ ସର୍କସ୍ ଲେଖା ହେଇଛେ ବୋଲି ହେଟା ମୁଇଁ କହୁଥିଲି। ଆରୁ ଆଗର୍ ଏନ୍ତା ଭିଡ଼ ନି ହେବାର୍, ଏଛେନ୍ର ଶୋରେ କେନ୍ତା ଭିଡ଼ ହେବେ ଯେ କିଏ ଜାନେ। ଇଟା ଆଜ୍ଞାଙ୍କୁ ଫିର୍ କହେଲି ଫଟୋ ଉଠାବାର୍ ଲାଗି, ସେ ଉଠେଇ ଦଉଥିଲେ, କାଣା କରବ, ହେନ୍ତା ହେସି। ଠିକ୍ ଅଛେ, ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ, ଜୁହାର୍, ଜୟ ମା ସମଲେଇ, ଜୟ ସୁଲିଆ।